ଆଉ ଆଗକେ? ହେଲୋ ଏଭ୍ରିୱାନ୍, ନମସ୍କାର, ଜୁହାର। ମୁଇଁ ଆପଣମାନଙ୍କର ଟିଙ୍ଗୁ ଡିଙ୍ଗାଲୁ। ଏଇଟା ଆମେ ଆଇଛୁଁ ହୋଲି ସୁଟ୍। ଏଇଟା ଆମର କାଣା ରୋହିଣୀ ଟିକରା ବରଗଡ଼କେ। ଆଉ ଇଟା ହଉଛନ୍ ରୁନା ବହେନ୍, ଯିଏ କି ଚ୍ୟାନେଲ୍ର ମାଲିକେନା। ଆର୍ ସେଟା ହଉଛନ୍ ଆମର୍ ସମ୍ବଲପୁରର ମିସ୍ ମିଲି। ମିସ୍ ମିଲି। ଏଇଟା ହୋଲି ସୁଟ୍ କରୁଛୁଁ, ଆଉ କାଣା କି ସମସ୍ତଙ୍କୁ ହ୍ୟାପି ହୋଲି। ଆଡଭାନ୍ସ, ସମସ୍ତଙ୍କୁ ଆଡଭାନ୍ସ ହ୍ୟାପି ହୋଲି। ଆଉ ପୁରା ହୋଲିର ବହୁତ ବଢ଼ିଆ ଭିଡିଓଟେ ଆଏବା। ଆଉ ସିଆଡ଼େ ଆମର ସୁଟ୍ ଚାଲିଛେ ପୁରା, ସିଆଡ଼େ ବେଶୀ କିଲ୍ଲା ହଉଛନ୍। ଆଉ ଧମାକା ବାଲା। ଆପଣଙ୍କୁ ଫିର୍ ଦେଖାମୁ ଆମର ହୋଲିର ସୁଟ୍ର କିଛି କିଛି କ୍ଲିପ୍। पिचकारी जो तूने मुझे मारी, सीधी सारी छोरी शराबी हो गई। ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାରଟା ବିଲକୁଲ ନାଇଁ ଭୁଲବେ। ଆଉ ଶୁନୁନ୍, ପାଖେ ଥିବାର ଘଣ୍ଟି ବଟନ୍କେ ଠିଣିଂ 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 ବଜେଇ ଦେବେ, ଯେନ୍ଟା କି ମୁଇଁ ଛାଡ଼ୁନ୍ ସାରିକି ଭିଡିଓ ତ ମାନେ କି ସି କରିକିରି ପଲେଇ ଯିବା, ଆପଣମାନେ ଦେଖିପାରିବେ। ଆଉ ଏଇଟା ତ ଆମେ ହୋଲିର ସୁଟିଂ କରୁଛୁ। ଆଉ ଆମେ ମାନେ କେନ୍ତା ଦିଶମୁ ଆଉ ଘେ ପରେ ଏତେ ତ ସୁନ୍ଦରୀ ସୁନ୍ଦରୀ ଦିଶୁଛୁ, ଆମେ ନିଜକୁ ନିଜ୍ ତାରିଫ କରିଦଉଛୁ। ଆଉ ଟିକେ ପରେ ବାନ୍ଦରୀ ବାନ୍ଦରୀ ଦିଶମୁ। ଏଇଟା ଇନୁ ଛପା ଛପା ହେଇଯିବା ନୁହେଁ ଆବାର ଆମର। ତମକୁ କେନ୍ ସିନ୍ ଦିଆ ହେଇଛେ? ମତେ ଯେନ୍ ସିନ୍ ଦିଆ ହେଇଛେ, ମୁଇଁ ଟିକେ କରିକିନା ବତଉଛେ ହେଲା। ହ୍ୟାପି ହୋଲି। ଆଗକେ, ଆଗକେ, ଆଗକେ। ହ୍ୟାପି ହୋଲି। ଆଉ ଆଗକେ। ସିନ୍ଦୁର ମୁଇଁ ମାଖିମି। ସିନ୍ଦୁର, ସିନ୍ଦୁର ମୁଇଁ ମାଖିମି। ଏଟା ଆମେ ହୋଲି ଲାଗି ରେଡି ହେଇଗଲୁ, ରଙ୍ଗ ମାଖବାର୍ ଲାଗି। ମୁଇଁ ଏଥିରେ ବାଉରି ହେଇଯାଇଛେ, ପାଗଲାନି ରୋଲ୍ ଅଛି ମୋର ଏଥିରେ। ଆଉ ଦେଖୁନ୍ କେନ୍ତା ଲାଗୁଛି ଭିଡିଓ ଯେ କମେଣ୍ଟ କରୁନ୍। ହ୍ୟାପି ହୋଲି। ଆମେ ଆଗରୁ ହୋଲି ବନେଇ ହ୍ୟାପି ହୋଲି ବୋଲି ସବୁ। ଏ ରୁନା, ନୁହେଁ, ନାହେଲେ ସେ ହଁ, ହେଲା, ହେଲା ଯେ। ବଢ଼ିଆ ହେଇଛେ। ଇଆଡ଼ୁ କରୁଁ ଯେ। ଆଏ, ତତେ ପେଜ ଛାଣୁ ନେ ବେ। ଷ୍ଟାର୍ଟିଂରେ ପୁରା ସସ୍ପେନ୍ସ ରହିବା। ସସ୍ପେନ୍ସ। ସେ ବି ପୁରା ହେଇଠି ସେ ବି ପୁରା। ନାଇଁ କରିଦେଲି। ବାପା। ଇଟା କାଣା ଦେଖୁଛେଁ ମୁଇଁ? ଏ ଟୁକେଲ ବାପା, ଇଟା ଟୁକେଲ। ତମେ ଇଟା କାଣା କରୁଛ? ଆଉ କେତେ ଟୁକେଲ ଜିନ୍ଦଗି ବରବାଦ କରବ? ତମେ ପରେ ମତେ ସିନ୍ଦୁର ମଖେଇଥିଲ, କଥା କାଣା ଭୁଲି ଯାଉଛ? କେନ୍ତା କରି ଭୁଲି ଯାଉଛ? ମତେ ବିହା ହେଇଛ, ତମେ ଆସ ମୋର ଆଡ଼େ। ଏ ବୁଆ। ହାଜରେ। ହାଜରେ। ମତେ ମଖ। ଏ ବୁଆ। ଏ ବୁଆ ରୋ। ମାନେ ଭାଇ। କାଣା କହୁଛି ଇଟା? କିଏ ଜାଣେ? ଏ, ତୁଇ ଖାସ୍ ରୋ। ମା ଗୋ ମା, କାଁ ହଉଛୁ ରେ ତୁଇ? ବୋଲା। ଏ, ତୁଇ ବୋଲା। ମୁଇଁ କାକଣା କହୁଛି, ମୁଇଁ ଜାନିଥିଲି ତୁମେ ଏନ୍ତା ହେବ ବୋଲି କରିଛି। ତୁଇ ବୋଲା। ଏ, ମୁଇଁ ସତ୍ କହ, ତମେ ଡିସାଇଡ୍ କର, ମତେ ବିହା ହେବ କି ନା ବିହା ହେବ? ଯେନ୍ତେ ପେଲା, ହେନ୍ତେ ପେଲା, ରୁନା ଯେ କି। ହଁ, ଶୁଣ। ଉଠା ଦିବା। ସତ୍ କହ, ତମେ ବିହା ହେବ କି ମତେ ବିହା ହେବ? ହାପି ହୋଲି। ଅରେ ପାଗଲି, ଏ ଆମର ଗାଁର ବାଉରି ହେତା କେ ନାଇଁ ଜାନି? ଛି ରେ ଭଗବାନ। ମୁଇଁ ରଙ୍ଗ ମାଖିମି, ସିନ୍ଦୁର ମାଖିମି। ମୁଇଁ ସିନ୍ଦୁର ମାଖିମି। ସିନ୍ଦୁର ମାଖିମି ମୁଇଁ। Happy Holi, happy Holi, happy, happy Holi. ଆମର ହୋଲିର ସରିଗଲା ସୁଟିଂ। ଦେଖ। ଆମେ ସମସ୍ତେ ରଙ୍ଗ ମାଖି ସାରି ଦେଲୁ। ହୋଲି, ହୋଲି, ହୋଲି ରେ ହୋଲି, ହ୍ୟାପି ହୋଲି। କାଇ ଗଲା ରଙ୍ଗ ମଖାମି। ଏ ଫଗୁନ ପୁନି ଦିନେ ଫଗୁ ମଖାମି। ଆରେ ରଙ୍ଗେ ରଙ୍ଗେ ଦେଖ ନନି କେ ରଙ୍ଗେଇ ଦେମି। ଏ ନୁଲି, ନୁଲି, ଏ ମତେ ଦେଖ, ଏ ବସ୍। ଏ ହୋଲି, ହୋଲି, ହୋଲି ରେ ହୋଲି, ମୋର ସଜନୀ କାହିଁ ଗଲା ରଙ୍ଗ ମଖାମି। ମଜା ସିନେ ସଜନା ହେଇଗଲା। ସାଙ୍ଗେ ଦିଲେ ଏ ସଜନା ହେଇଗଲା। ଏ ମୋର କାନରଟା ଗୁଟେ କେନ ପଡିଗଲା। ଏ ଦେଖ ରେ, ନିଜେ କେ ମାସିକା ରଙ୍ଗ। ମୋର କାନରଟା ଗୁଟେ ପଡିଗଲା, ଖୋଜି ଦିଅ ଟିକେ। ଆରେ ସଜନୀ। ଏନ୍ତାଟା। କିଏ ଗଲା, କେନ ପଡଲା? କିଏ ଜାନେ? ମୋର କାନରଟା ଗୁଟେ ହଜି ଗଲା। ହଁ, ହଁ, ଏ। ହଁ, ହଁ। ଏବେ କେନ ପଡିଗଲା। ମୋର କାନରଟା ଛିଡି ଗଲା। ଆମର ସୁଟିଂ ଏବେ ସରିଗଲା। ଇଟା ସେମାନେ ରିଲ୍ସ ବନଉଛନ୍, ଏଟେ ଆମେ ଇଟା ଦାଦା ମାନେ ଜୁଗିଛନ୍ ଇନୁ। ମୋର ସବୁ, ମୋର ମେକଅପ୍ ସବୁ ପୁରା ବେନ୍ଦ୍ରି ବନେଇଦେଲେ ମତେ। ପୁରା ହାଲତର ବେହାଲତ ହେଇଗଲା। ଆଉ ଫେର୍ ବି ଆପଣମାନଙ୍କୁ ଯଦି ମୋର ଭିଡିଓଟା ଭଲ ଲାଗଲା ବେଲେ ଲାଇକ୍, କମେଣ୍ଟ ଏଣ୍ଡ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ପାଖେ ଥିବାର ଘଣ୍ଟି ବଟନ୍ କେ କ୍ଲିକ୍ କରିଦେବେ, ଯେନ୍ଟା କି ମୋର ନୂଆ ନୂଆ ଭିଡିଓ ନୋଟିଫିକେସନ୍ ମାନେ ଆପଣମାନଙ୍କର ପାଖେ ପହଞ୍ଚିଯିବା। ଆଉ ଭିଡିଓ ଦେଖୁନ୍, ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ରହୁଛେ, ନମସ୍କାର, bye bye, love you all, Tata.